ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ମୁଇଁ ଆସିଛେଁ ଆଜି ପୁଆ ଆଲୁ ଛତୁ ରେସିପି ନେଇକି। ଚାଲ ଦେଖମା କେନ୍ତା ତିଆରି କର୍ମା ପୁଆ ଆଲୁ ଛତୁ। ଛତୁକେ କାଟିକିରି ଛୋଟ୍ ଛୋଟ୍ କରି ନେଇଯାଇଛେଁ। ଏନେ ଅଦା ରସୁଣ ପେଷ୍ଟ ବନେଇ ପକେଇଛେଁ। ଏନେ ପିଆଜକେ ଚୁନ୍ ଚୁନ୍ କରି କାଟି ପକେଇଛେଁ। ଏନେ ହଲ୍ଦି ପାଉଡର ନେଇଯାଇଛେଁ, କାଶ୍ମୀରୀ ଚିଲି ପାଉଡର ନେଇଯାଇଛେଁ, ଏଟା ଚିକେନ୍ ମସଲା ଟିକେ ନେଇଯାଇଛେଁ। ଏନେ ତେଲ୍ 2 ଚାମୁଚ ଦେଇଛେଁ। ତେଲ୍ ଗରମ୍ ହେଇଗଲାନ, ଏନେ ପିଆଜକେ ପକେଇଦେମା। ପିଆଜକେ ଭଲ୍ ଭାବରେ ଲାଲ୍ କରି ଭାଜି ନେମା। ଇନେ ପିଆଜ୍ ଲାଲ୍ ହେଇଗଲାନ, ଇନେ ପକେଇଦେମା ନନଭେଜର କରି ପେଷ୍ଟ 1 ଚାମୁଚ, ଆଉ ଏଟାକେ ଭଲ୍ ଭାବରେ ମିଶେଇଦେମା। ଇନେ ହଲ୍ଦି ଦେଇଦେମା 1 ଚାମଚ, ଆଉ କାଶ୍ମୀରୀ ମିର୍ଚା 1 ଚାମଚ, ଆଉ ମସଲା 2 ଚାମଚ ଦେଇକିରି ଭଲ୍ ଭାବରେ ଭାଜିଦେମା। ଭାଜିକିରି ଏଥି ତେଲ୍ ମାନେ ଛାଡ଼ି ଆସ୍ଲାନ, 5-10 ମିନିଟ୍ ଭାଜ୍ବେ। ତାର୍ ବାଦ୍ ଏଥି ଦେଇଦେମା ଆମେ ଛତୁ କାଟିକିରି ଯେନ୍ ରଖା ହେଇଥିଲା ଛତୁକେ, ଭଲ୍ ଭାବରେ ନୁନ୍ ଦେଇଦେଲି 1 ଚାମଚ। 1 ଚାମଚ ନୁନ୍ ଦେଇକିରି ଭଲ୍ ଭାବରେ ଭାଜିଦେଲି। ଏଟାକେ ଘାପିଦେଲି ଛତୁକେ, 5-10 ମିନିଟ୍ ବାଦ୍ ଫିର୍ ଅଲଗାଲି। ଆଉ ଇନୁ ଦେଖ, ଆମର୍ ଛତୁ ରେଡି ହେଇଗଲାନ। ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ଭିଡିଓ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଆଉ ଯେ ମୋର୍ ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍, ଲାଇକ୍ କରବାର୍ ଲାଗି ନି ଭୁଲବେ। ଏତ୍କିରେ ମୋର୍ ଭିଡିଓକେ ଏଣ୍ଡ କରୁଛେଁ। ବାଏ ବାଏ।